ଗୁଟେ ଗାଡ଼ିରେ ଧନ୍ ଯାଉଛେ। ଦେଖ, ସବୁନୁ ବଡ଼୍ ଧନ୍, ଦୁନିଆର ସବୁନୁ ବଡ଼୍ ଧନ୍, ଯେନ୍ଟା କି ଗାଡ଼ି ଥି ପ୍ୟାକିଂ ହେଇ ହେଇକିରି ଯାଉଛେ, ଲେକିନ୍ କେହି ନି ଦେଖବାର୍। ଆଗକେ ଦେଖୁନ୍, ମୁଇଁ ସେୟାର କରିଛେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଉ ମୋର୍ ଚ୍ୟାନେଲ୍ ମା ବେଟା ଭ୍ଲଗ୍ସକେ ଆପଣମାନକେ ସ୍ୱାଗତ କରୁଛେଁ। ଲଗ୍ ଭିଡ଼ିଓ ଷ୍ଟାର୍ଟ ହେଇଗଲା। ଏଇଟା ସକାଲୁ ସକାଲୁ ଆମର୍ ବାବୁ ନି ଉଠିଥାଇନ, ତାର୍ ବାପା ଉଠି ଯାଇଥିଲେ ନ। ଆଉ ମୁଇଁ ନା ଏଇଟା ନାସ୍ତା ବନଉଛେଁ ତାର୍ ଲାଗି, ସ୍କୁଲ ଯିବା ଯେ। ଏଇଟା ପୁରୀ ଛାନୁଛେଁ, ପୁରୀ ଚନା ଝୋଲ୍। ଆଉ ସେ ତାର୍ 7 ବଜେ ସ୍କୁଲ ଥିସି। ତ ମୁଇଁ ଆପଣମାନକେ ଫାଷ୍ଟରୁ ଯେନ୍ କହିଲି, ଗୁଟେ ଗାଡ଼ିରେ ଜୀବନ ଯାଉଛେ କି, ମାନେ ଦୁନିଆନୁ ସବୁନୁ ବଡ଼କର୍ ଧନ୍ ଯେନ୍ଟା ଏ, ସେଟା ଯାଉଛେ। ଆଉ ତ କେହି ଧରାଧରି ବି ନି କରବାର୍, କେତେ ବଢ଼ିଆ ଫ୍ରି ଫ୍ରାଙ୍କ ପଲେଇ ଯାଉଛେ ସେ ଗାଡ଼ିଟା। ତ ଆପଣମାନକେ ସେୟାର କରିଛେଁ ସେଟା, ସେଥିଲାଗି ଦେଖେଇଛେଁ ଆପଣମାନକେ। ଆଉ ଏଇଟା ଦେଖୁନ୍, ଫେର୍ ନା ଟାଇମ୍ ହେଇଯାଇଥିଲା ନ, 6, ହଁ, 6:30 ହେଇଥିଲା ନ, ମୁଇଁ ସକାଲୁ ନାସ୍ତା ବନାଲି। ତ ଗୁଟେ ହାଉସ୍ ୱାଇଫ୍ର ମେହନତ ବି କେତେ ଅଛେ, ସେଟା ବି ସେୟାର କରୁଛେଁ ଆପଣମାନକେ। ମୋଟିଭେଟ୍ ହେବେ, ମାନେ ମୋର୍ ଭିଡ଼ିଓ ଦେଖିକରି ନା ଏନର୍ଜି ବି ଆସିଯିବା। ଯେ ନା କିଛି କରବା ଲାଗି ଚାହୁଁଛେ, ତ ଏ ଭିଡ଼ିଓ ଦେଖିକିରି ଜାନିପାରବା କି ଗୁଟେ ହାଉସ୍ ୱାଇଫ୍ ଚାହିଁଲେ କିଛି ବି କରିପାରବା କହିକିରି। ଆଉ ଆଜ୍ ତ ହଉଛେ ରବିବାର, ଆଉ ମୁଇଁ ଇଟା ଶୁକ୍ରବାର ଆଉ ଶନିବାର 2 ଦିନ ଭିଡ଼ିଓ ଦେଇ ନି ପାରି ଯେ ଇଟା ରବିବାର ଦିନେ ସକାଲୁ ସକାଲୁ ଭଏସ୍ ରେକର୍ଡ଼ ଦେଇ ଦେଇଛେଁ ଆଉ ବନେଇ ଦେଇଛେଁ। ଶୁକ୍ରବାର ଦିନେ ମୋର୍ ଖାନା ପିନା ହେନ୍ତା କିଛି ବନବାର୍ ନି ଥାଇ, ଆଉ ବନାବାର୍ ବି ନି ଥାଇ, ତ ବେଲେ ହେଥିଲାଗି ଭିଡ଼ିଓ କିଛି ନି କରିନ, ଡେଲି ରୁଟିନ୍ ହେନ୍ତା କିଛି ନି ଥାଇ। ଆଉ ଫିର୍ ବି ଇଟା ହେଦିନର୍ କପଡ଼ା ଧୁଆ ଟିକେ ଦେଖି ଦେଇଛେଁ, ସେଦିନେ କପଡ଼ା ଧୁଇଲି ଯେ। ଆଉ ତାର୍ ପରେ କାଲି ଥିଲା ଶନିବାର, ଶନିବାର ଦିନେ ବି ମୁଇଁ ଭିଡ଼ିଓ ଛାଡ଼ି ନି ପାରଲି। ଆମେ ଘର୍ ଚେଞ୍ଜ କରବାର୍ ଅଛେ, ତ ସେ ଘର୍ ସଫା କରବାର୍ ଲାଗି ଯାଇଥିଲୁଁ। ତ ସେଥିଲାଗି ମୁଇଁ ସେନେ, ମୋର୍ ମୋବାଇଲରେ ଚାର୍ଜ ବି ନି ଥିଲା ବେଲେ ମୁଇଁ ଭିଡ଼ିଓ ବି ଆଉ ଅପଲୋଡ଼ କରି ନି ପାରି। ତ ସେଟିଂ କରିକିରି କେତେ ମେହନତ କରି ଲାଗ୍ସି, ଆପଣମାନେ ଜାନିପାରୁଥିବେ। ଆଉ ଲୋକ୍ ଭାବସନ୍ କି ୟୁଟ୍ୟୁବ୍ ଥି ଭିଡ଼ିଓ ବନେଇକିରି ଛାଡ଼ି ଦଉଛେ କହିକିରି, ଆଉ ହେଥି କିଛି ଗୁଟେ ଜଣକେ ଜଣକେ ଲାଗ୍ସି ହେନ୍ତା ଭାବସନ୍, ଲେକିନ୍ କେତେ ମେହନତ ଏ ୟୁଟ୍ୟୁବରେ ଭିଡ଼ିଓ ବନେଇକିରି ଛାଡ଼ବାରଟା, ବହୁତ ମେହନତ ଥିସି। ଭିଡ଼ିଓ ହେବା, ସେଟା ଫେର୍ ସେଟିଂ ହେବା, ତାର୍ ପରେ ଯାଇକରି ସେଥି ଭଏସ୍ ରେକର୍ଡ଼ ଦିଆ ହେବା, କେନ୍ଟା ଭୁଲ୍ ହେଇଛେ, ଖରାପ ହେଇଛେ, ସବୁ ଦେଖି ଲାଗ୍ବା, ହେଲେ ଯାଇକିରି ଭିଡ଼ିଓଟା ଅପଲୋଡ଼ କରାହେସି। ଆଉ ଏତେ ସହଜ କଥା ନୁହେଁ, କିଛି ବି କରବାର୍ ଲାଗି ହେଲେ ନା ବହୁତ ମେହନତ ଅଛେ। ଆଉ ଦୁନିଆରେ ମେହନତ ନି କଲେ ନା କେନ୍ସିଥିରେ ଫଲ୍ ନି ମିଲେ। ଆଉ ଏଇଟା ଫେର୍ ମୋର୍ କପଡ଼ା ଧୁଆ ସରିଗଲାନ, ଏଖେନ୍ ଗଧା ବୁଡ଼ା ଫେର୍ କରବି ମୁଇଁ। ଆଉ ଏଇଟା ନି ଗାଧବାର୍ ଆଗରୁ କପଡ଼ା ଧୁଇ ପକାଲି, ତାର୍ ପରେ ଗାଧି ସାରଲି ଆଉ ନା ଚା ବିସ୍କୁଟ୍ ଟିକେ ଖାଇଦେଲି। ଆଉ ଏଇଟା ପଲେଇ ଗଲି ମୋର୍ ସିଲେଇ ସେଣ୍ଟର୍, ଚାଲତିଲ୍ ଚାଲତିଲ୍ ପଲେଇ ଗଲି ଆଉ ଏଇଟା ପହଞ୍ଚି ଗଲି ନ ଦେଖୁନ୍। ଆଉ ଏନେ ସବୁ ଲେଡ଼ିସ୍ ମାନେ ନା ସବୁ ସମସ୍ତଙ୍କର୍ ଛୁଆ ଗୁଟେ ଯୁଡ଼େ ଲେଖା ଅଛନ୍, ତ ସମସ୍ତେ ଆସି ଆସି ଶିଖୁଛନ୍। ଦେଖୁନ୍, ନିଜର୍ ଫ୍ୟାମିଲିର ସାଙ୍ଗେ ସାଙ୍ଗେ ନିଜର୍ ଛୁଆର ବି ସ୍କୁଲ ପଠେଇ ପୁଠା କରି, ସେମାନେ ବି ଖାନା ପିନା ବନେଇକିରି ଏନ୍ତା ପଲେଇ ଆଏସନ୍। ତ ଗୁଟେ ଲେଡ଼ିସ୍ଟେ କେତେ ମେହନତ ବି କରିପାରୁଛେ, ସେଥିର୍ଲାଗି ଗୁଟେ ଗୁଟେ ଲାଇକ୍ କରି ଦଉଥିବେ କହୁଛେଁ। ଘରେ କରି କରି ଫିର୍ ବାହାରେ ସିଲେଇ ଶିଖି ଯା କି ଯେ ଚାକରି କରୁଛେ ସେ ବି କହୁଛେଁ ଏଥିଲାଗି। ଆଉ ଜେନ୍ଟସ୍ ମାନେ କାଣା ବାହାରେ ଖାଲି କାମ୍ କରବେ ଆଉ ଘରେ ଟିକେ ମନ୍ ନି କରନ୍। ହଁ, ମୁଇଁ ତ ଡ୍ୟୁଟି ଯାଇଥିଲି କହିକିରି। ଏଇଟା ଫେର୍ ଆର ଦିନ ସକାଲେ, ଏଇଟା ଶନିବାର ଦିନ ସକାଲୁ ସକାଲୁ ଖାନା ବନଉଥିଲି ମୁଇଁ। ଉଠିକିରି ଫୁଲକୁବି କାଟି ପକାଲିନ, ବନ୍ଧାକୁବି, ହଁ, ଫୁଲକୁବି ଆଉ ଏଇଟା ପବିତା କାଟିଦେଲିନ। ପବିତାକେ ଟିକେ ହାଲକା ସିଝେଇ ଦେବି, ଆଉ ବେଶୀ ସିଝାଲେ ତ ଭଲ୍ ନି ଲାଗେ। ଆଉ ଏଇଟା କୁକର୍ ଥିକେ ସିଝେଇ ଦେସି ନା, ଗୁଟେ ସିଟି ମାରିଦେଲେ ହେଇଗଲା। ଆଉ ମୁଇଁ ତାର୍ ପରେ ଫୁଲକୁବି ଆଉ ଆଲୁ ଗୁଆଁର୍ ସେମି କରି ଭାଜଲି ମସଲା ଦେଇକିରି, ବଢ଼ିଆ ଲାଗ୍ସି ହେନ୍ତା ଭାଜଲେ। ଇଆଡ଼େ ପବିତା ସିଝେଇ ଦଉଛେଁ ନୁନ୍ ଦେଇକରି, ହାଲକା ନୁନ୍ ଦେଇ ଦେଇଥିଲେ ନା, ଯେତେବେଲେ ମସଲା କଷିକିରି ରାନ୍ଧଲେ ହେତେବେଲେ କମ୍ ନୁନ୍ ଲାଗ୍ବା। ଆଉ ମତେ ଟିକେ ଟାଇମ୍ ହେନ୍ତା ନି ହଉଥିଲା ବୋଲିକରି ଏଖେନ୍ ମୁଇଁ ବସିକରି ଇଟା ସକାଲୁ ସକାଲୁ ଭଏସ୍ ରେକର୍ଡ଼ ଦଉଛେଁ। ଆଜ୍ ସାମାନ ନେଇକରି ଗାଡ଼ି ଥି ଯିବାର ଅଛେ, ହେଥିର୍ ଲାଗି। ଆଉ ପଛେ ଟାଇମ୍ ନି ମିଲେ, ହେଥିର୍ ଲାଗି ବୋଲିକରି ମୁଇଁ ଇଟା ସକାଲୁ ସକାଲୁ କରିଦଉଛେଁ। ଭିଡ଼ିଓଟା ଛାଡ଼ିଦେବି ଏଖେନ୍ ଅପଲୋଡ଼ କରି। ଥରଥରେ ଯାଉଛେଁ। ଥଣ୍ଡା ବଢ଼ିଗଲାନ ପୁରା ଏକ ବେଗ୍ ଆମର୍ ଦିକେ। ଏଟା ଫେର୍ ଟେଷ୍ଟ ହିସାବରେ ନୁନ୍, ହଲ୍ଦି, ମର୍ଚି ସବୁ ଦେଇ ଦେଇଛେଁ। ଆଉ ଏନ୍ତା ଭାଜି ଦେବେ ନା, ଦେଖୁନ୍, ଗୁଆଁର୍ ସେମି, ଆଲୁ, ଫୁଲକୋବି ଭଜା ମସଲା ଦେଇକିରି ମସ୍ତ ପୁରା କଡ଼କଡ଼ିଆ, ତ ବହୁତ ଟେଷ୍ଟ ଲାଗ୍ସି। ଆଜ୍ ତ କିଛି ନାସ୍ତା ନୁସ୍ତି ଏନ୍ତା ନି ବନେଇ, ଆଜ୍ ମତେ ଜଲ୍ଦି ଯିବାର ଅଛେ ସାମାନ ନେଇକରି। ଇଆଡ଼େ ମସଲା ପିସେଇଛେଁ, ମସଲାରେ ଦେଇଛେଁ ଜିରା ଆଉ ପିଆଜ୍, ଲେସୁନ୍, ଅଦା, ତାରପରେ ମର୍ଚି ତ ନି ଦେଇ, ମର୍ଚିଟା ଦେଇଛେଁ ସେତିକେ ଭଜାଥି। ଆଉ ମୁଇଁ ଏନ୍ତା ହିଁ ଭାଜସିଁ, ଆପଣମାନେ ଟ୍ରାଏଲ୍ କରି ଦେଖିବେ ଥରେ। ଆଉ ଏଇଟା ଫେର୍ ସୋର୍ଷୋ ତେଲରେ ରାନ୍ଧବି ପବିତା। ପବିତା ତ ସିଝି ଯାଇଛେ। ଆଉ ଫାଷ୍ଟରୁ ପିଆଜ୍ ବି ଦେଲେ ହେସି, ଲେକିନ୍ ମୁଇଁ ଏକ୍ଲା ଖାଇସି ତ ମୋର୍ ଏକ୍ଲା ଲାଗି ବନାଲି ବେଲେ ମୁଇଁ ହେଥିଲାଗି ପିଆଜ୍ ବି ନି ଦେଇନା। ସୋର୍ଷୋ ତେଲ୍ ହେଇଗଲା ଗରମ, ଆଉ ଏଇଟା ଦେଇଦେଲି ମସଲା। ମସଲା ଆଉ ନା, ମସଲା ଟିକେ ଟମାଟର ଗୁଟେ ଦେଇଦେବି, ସେଥିକେ ତେଜପତର ଦେଇପାରବେ ଆପଣମାନେ, ଆଉ ପିଆଜ୍ ଦେଇପାରବେ ଆଗରୁ ତେଲ୍ ଗରମ ହେଇ ସାରିଲା ପରେ। ବାକି ମୁଇଁ ନି ଦେଇ, ହେନ୍ତା ଦେଲେ ବି ପୁରା ମାଂସ କଷା ଲେଖେ ମସ୍ତ ଲାଗ୍ବା, ପୁରା ଦେଶୀ ମାଂସ କଷା ଲେଖେ। ସବୁଟାନ ଟିକେ ମିଟ୍ ମସଲା କି ଚିକେନ୍ ମସଲା ବି ଟିକେ ପକେଇଦେବ କିନି ପଛେ କା ବେଲେ ସବୁଟାନ ମାଂସ କଷା ଲେଖେ ଲାଗ୍ସି। ଆଉ ଏଇଟା ଦେଖୁନ୍, ମୋର୍ ମସଲା ଭଜା ଷ୍ଟାର୍ଟ ହେଇଗଲା, କେତେ ବଢ଼ିଆ ଭାଜି ହେଇଯିସି। ଇ ଭଜା ବି ଦେଖୁନ୍, ମସଲା ଲଗେଇ ଦେଇଛେଁ ତ ଏଇଟା ସିଝି ଆସ୍ଲାନ କେତେ ବଢ଼ିଆ, ଆରାମସେ ମସ୍ତ ଲାଗ୍ସି, କଡ଼କଡ଼ିଆ ହେଇଥିସି ଆଉ ଟିକେ ଟିକେ ଝାଲ୍ ବି କରୁଥିବା। ସିଆଡ଼େ ଚାଉଲ୍ ବି ବହରେ ଦେଲିନ ଚକେଲ୍ ବନାବି କହିକିରି। ତ ଇଆଡ଼େ ଖାନା ବନେଇ ସାରବି ଆଉ ଆମର୍ ବାବୁକେ ପଠେଇ ଦେଇଥିଲି ନ ସ୍କୁଲ, ବେଲେ ତାର୍ ବାପା ଲାଗି ନାସ୍ତା ବନାବାର ଅଛେ, ତ ଖାନା ବି ବନାବାର ଅଛେ ଇଦି। ସେନୁ ଆଏସି ମୁଇଁ ସିଲେଇ ସେଣ୍ଟରନୁ 12:30, 1 ବଜି ଯିସି ଆସ୍ବାର୍କେ, ତ ଖାନା ବନାବାର୍କେ ଲେଟ୍ ହେଇଯିସି, ବେଲେ ମୁଇଁ ତୁନ୍ ତୁନାକରା ଭଜା ଭୁଜି ଗୁରା ଭାଜି ଯାଇଥିସି ମୁଇଁ। ଆଉ ଆସ୍ଲେ ଖାଲି ଭାତ୍ ରାନ୍ଧବାର୍ ଥିସି ବେଲେ ମତେ ସୁବିଧା ହେସି ହେଥିଲାଗି ବୋଲିକରି। ଟେଷ୍ଟ ହିସାବରେ ନୁନ୍ ବି ଦେଇଦେଲି ନ। ଆଉ ଆମେ ତ ଇନୁ ଫିର୍ ପଲେଇ ଯିମୁ, ଦୁଃଖ୍ ଲାଗୁଛେ, ହେଥିଲାଗି ଆମର୍ ଇଠାନେ ଟିକେ ସମସ୍ତଙ୍କର୍ ସାଙ୍ଗେ ଭେଟ୍ ଘାଟ୍ ହେଇଗଲି ଯେ ନା, ସମସ୍ତେ କାନ୍ଦି ପକାଲେ। ଆଉ ମାନେ କାନ୍ଦି ତ ଏନ୍ତା ନିନି ଛୁଆ ଗୁଟେ ଅଛେ ଯେ ପୁରା କାନ୍ଦି ପକାଲା, ତୁମେ ପଲେଇ ଯିବ କହିକିରି। ତ ଦୁଃଖ୍ ଲାଗ୍ସି ଟିକେ, ଲେକିନ୍ କେବେ ଦୁଃଖ୍ ତ କେବେ ସୁଖ୍ ବାଗିର୍ କଥା ଏ। ଲୋକ୍ ଗୁରା ସାଙ୍ଗେ ମିଶି ଘୁଲି ଯାଇଥିବ କିନି, ବେଲେ ପଛେକା ଦୁଃଖ୍ ମାନେ ଛାଡ଼ିକିରି ପଲେଇ ଗଲେ ନା ବହୁତ୍ ଦୁଃଖ୍ ଲାଗ୍ସି। ବେଲେ ଟିକେ କାଲି ଟିକେ ବହୁତ୍ ଦୁଃଖ୍ ଲାଗୁଥିଲା, ହେଥିଲାଗି କିନି ସନ୍ଧ୍ୟାରେ ଭଏସ୍ ରେକର୍ଡ଼ ଦେଖିକି ସେଟିଂ ବି କରି ନି ପାରିଲି, ନାହେଲେ ଏଖେନ୍ ଭିଡ଼ିଓ ଛାଡ଼ି ବି ଦେଇଥିତି। ଆଉ ଏଇଟା ହେଲାନ ଦେଖୁନ୍, ପବିତା କେନ୍ତା ସିଝେଇ ଦେଇଥିଲି, ଏଖେନ୍ ଏଇଟା ମସଲା କଷା ହେଇଗଲାନ। ଏଥିକେ କେତେ ବଢ଼ିଆ ହେଇଯାଇଛେ ନ ପବିତା ତରକାରୀ। ଏଇଟା ନା ଶୁଖା ଭାତ୍ ବି ଖାଇପାରବେ, ରୁଟି ବି ଖାଇପାରବେ। ଇଆଡ଼େ ଫେର୍ ମୋର୍ ହଜବେଣ୍ଡ ଗାଧି ସାରିଥିଲେ ନ, ତାଙ୍କର୍ ଲାଗି ଚକୁଲି ନାସ୍ତା ବନେଇ ଦେଉଛେଁ। ସବୁଦିନ ଆମର୍ ଘରେ ଚକେଲ୍। ଆଉ ମୋର୍ ବାପା ଆଉ ମୋର୍ ଗହିର ଧର୍ମେ ଡେଲି ଆମେ ନାସ୍ତା ଟିକେ ଖାଇପାରୁଛୁ। ଘରେ ଭାତ୍ ଭୁତା ଥାଉ କି ନି ଥାଉ, ଚାଉଲ୍ ଚୁଲା ଥାଉ କି ନି ଥାଉ, ଅରୁଆ ଚାଉଲ୍ ଟିକେ ଦେଇଦେସନ୍ ବେଲେ ଆନି ଆଏସନ୍, ତାଙ୍କର୍ ଧର୍ମେ ସକାଲୁ ସକାଲୁ ନାସ୍ତା ଟିକେ କରି ହଉଛେ। ଆଉ ଫାଷ୍ଟରୁ ତ ନାସ୍ତା ଟିକେ ନି କଲେ ଆଉ ନି ହୁଏନ। ବେଲେ ଆମର୍ ତାଙ୍କର୍ ଧର୍ମେ ଆମର୍ ନାସ୍ତା ଟିକେ ଷ୍ଟାର୍ଟ ହେଇଯିସି ସକାଲୁ ସକାଲୁ, ପେଟ୍ଟା ଭରସି, ଯାହା ବି ହଉ। ହେଇଗଲାନ ମୋର୍ ପବିତା ତରକାରୀ। ଏଇଟା ଫେର୍ ଦେଖୁନ୍, ଚନା ଝୋଲ୍ ବନେଇଥିଲି ଯେ, ଆଉ ଗରମ କରୁଥିଲି ଏଇଟା ବେଲେ ନା ଚନା ଝୋଲ୍ ଆଉ ଚକେଲ୍ ଆଉ ଚାହା କରି ଦେଇଥିଲି। ଆଉ ଇଆଡ଼େ ଚକେଲ୍ ବି ବନୁଛେ, ଆଉ ସିଆଡ଼େ ଜୁଗିଛନ୍ ଖାଇବାର୍ ଲାଗି। ଆଉ ମୁଇଁ ଇଟା ନା, ଏଟା ସକାଲୁ ସକାଲୁ ଦେଖୁନ୍, ଖଟ୍ ପଟିଆ କେତେ ଅବସ୍ଥା ପଡ଼ିଥିସି, ଲେଡ଼ିଜ୍ ମାନଙ୍କର କେତେ କାମ୍ ଥିସି, କେତେ ମେହନତ୍ ଦେଖୁନ୍ ତ। ହଇରାଣ ହେଇଯିବାଟେ ନିଜର୍ ଗଧା ବୁଡ଼ା ଛାଡ଼ିକିରି ପହଲେ ସେ ଘରର୍ କାମ୍ ଥିକେ ଲାଗି ପଡ଼ି ଲାଗ୍ସି। ଆଉ ଏଇଟା ଫେର୍ ହେଇଗଲାନ ଦେଖୁନ୍, ଦାଏଲ୍ ବସେଇଦେଲିନ। ଆଉ ଆପଣମାନେ ଘରେ ବସିକିରି ବି କିଛି ହେନ୍ତା କରବାର୍ କଥା, ଘରେ ବସିକରି ବି ଦେଖୁନ୍, ଏଇଟା ଘରେ ବସିକରି ବି ରୋଜଗାର ଏ। ଏନ୍ତା ମୁଇଁ ସିଲେଇ ଶିଖିଯିସି କିନି, ଏଇଟା ଶିଖିଥିଲେ ଦିନେ ନା ଦିନେ ପଇସା ଇନକମ୍ ହେବା କି ନି କହୁନ୍। ବୋଇଲେ ଏନ୍ତା କରି କରି ଲେଡ଼ିଜ୍ ମାନେ ଦୁଇ ପଇସା ରୋଜଗାର କରବାର୍ କଥା। ସିଆଡ଼େ ଦେଇଛନ୍। ଫେର୍ ଅଷ୍ଟମୀ ଯେନ୍ ପ୍ରଥମାଷ୍ଟମୀ କଲେ ହେଥିର୍ ପିଠା ବି ଆନି ଦେଇଥିଲେ, ହଲ୍ଦି ପିଠା। ଏଟା ଦେଖୁନ୍, ସବୁ ଲେଡ଼ିସ୍ ମାନେ ସିଲେଇ ଶିଖିଛୁଁ, ସବୁ ଘିର୍ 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 ସିଲେଇ ପକଉଛନ୍। ମେସିନ୍ କେନ୍ତା ଚଲୁଛେ ଦେଖୁନ୍। ତ ଆପଣମାନକେ ଟିକେ ସେୟାର କଲି। ତ ଆମେ ସମସ୍ତେ ଭଉଣୀ ହେଇକିରି ରହିସୁଁ ସେନେ। ଯେନ୍ ଗୁଟେ ଅଛନ୍ ଆମର୍ ଟିଚର୍, ଆମର୍ ବାବୁ ବି ସ୍କୁଲ୍ ଯାଇଥିଲା ଯେ ତାର୍ ଜଲ୍ଦି ଛୁଟି ହେଇଗଲା ବୋଲେ ଏନ୍କେ ପଲେଇ ଆସି ମୋର୍ ସିଲେଇ ସେଣ୍ଟର୍ ନିକେ। ଯାହିଁ ଗଲେ ବି ମା ମାନେ ନା ଛୁଆମାନକେ ଲମେଇ ଲାଗ୍ସି, କାଁ କରବେ ଆଉ। ତାର୍ ବାପା ବି ଇଟା ଆସି ଯାଇଥିଲେ ନ ବୋଲେ ଗୁପଚୁପ୍ ଠେଲାନେ ଗୁପଚୁପ୍ ଖାଇବି କହେଲା। ମୁଇଁ ତ ନାସ୍ତା କରି ନି ପାରି କିନି, ଚା ବିସ୍କୁଟ୍ ଟିକେ ଖାଇକିରି ପଲେଇ ଯାଇଥିଲି ବେଲେ ଆଇଲି ଗୁପଚୁପ୍ ଖାଇକରି, ଆମର୍ ବାବୁ ବି ଟିକେ ଗୁପଚୁପ୍ ଖାଇଲା। ଇଟା ଆମର୍ ଝାରସୁଗୁଡ଼ାର ବଢ଼େଇମୁଣ୍ଡା ଛକ୍ ନେ ଅଛେ, ସାଇକେଲ୍ ଦୁକାନ ପାଖେ ଗୁପଚୁପ୍ ଠେଲା। ବହୁତ ଟେଷ୍ଟ ଲାଗ୍ସି, ବହୁତ ବଢ଼ିଆ ଲାଗ୍ସି। ତ ହେଥିଲାଗି ଆପଣମାନକେ ସେୟାର କଲି, କିଏ କିଏ ଖାଇଛନ୍ କେଁ, ଆଉ ଯଦି କିଏ କିଏ ଝାରସୁଗୁଡ଼ା ବି ଆସ୍ଲେ କିନି ହେ ଜାଗାନେ ଗୁପଚୁପ୍ ଖାଇ ଦେଖବେ। ଗୁଟେ ତ ଶିବା ହଲ୍ ସାମ୍ନାରେ ଆଉ ଗୁଟେ ନେ ଗାଡ଼ିରେ ବଡ଼୍ ଧନ୍, ଦୁନିଆର ସବୁନୁ ବଡ଼୍ ଧନ୍ ଯାଉଛେ କହିଲି। ଦେଖୁନ୍, ବଞ୍ଚବାର୍ ଲାଗି ପାଏନ୍ ପିଇବାର୍ ଦରକାର୍, ହେଥିଲାଗି ଦୁନିଆରେ ଟଙ୍କା ପଇସା କିଛି ବଡ଼୍ ନୁହେଁସେ, ପାଏନ୍ ହିଁ ଆମର୍ ଜୀବନ୍ ଏ, ଆମର୍ ଧନ୍ ଏ। ତ ହେଥିଲାଗି ଆପଣମାନକେ ସେୟାର କଲି। ତ ଆଜିର୍ ଭିଡ଼ିଓ ଏତ୍କିରେ ଏଣ୍ଡ କରୁଛେଁ। ଟାଟା।